ଦେଖ, ଧାନ୍ ଚାଷ୍‌ରେ ଯେନ୍ ଚକଡ଼ା ଯେନ୍ କୀଟଟା ଲାଗ୍ସନ୍, ଚକଡ଼ା କୀଟଟା କେଁ ହେସି, ଆମେ ଯଦି ଦେଖ, ଷ୍ଟାର୍ଟିଂ ଟାଇମ୍ ହେଇଛେ, ସମୟ ଅଛେ, ଆମେ ଇଟାକେ ଯଦି ଠିକ୍ ସମୟକେ ଦେଖିକରି, ଠିକ୍ ହିସାବେ ଆମେ ମନିଟରିଂ କରିକରି ଯଦି ପହଲା ପହଲା ଯଦି ଷ୍ଟାର୍ଟିଂ ଯଦି ସ୍ପ୍ରେ ଯଦି ନେଇ ଯାଉଛୁଁ ବୋଲେ, ଇ ଟାଇମ୍‌ରେ କେଁ ହେସି, ଆମର୍ ଚକଡ଼ା କୀଟଟା ତାର୍ ମାନେ ଠିକ୍ ହିସାବେ କଣ୍ଟ୍ରୋଲ୍ ହେଇଯାଏସି। ଆଉ ଏନ୍ତା ଏନ୍ତା ସମୟ ଆଏସି ଯେ ବହୁତ ମାତ୍ରାରେ ଇ ଚକଡ଼ା କୀଟଟା ଫੈଲି ଯାଏସନ୍ ଆର୍ ବହୁତ ମାତ୍ରାରେ ଆମର୍ ପ୍ରଡକ୍ସନ୍‌ରେ ଘାଟା କରିଥିସନ୍। ତ ସେ ସମସ୍ୟାରେ ବି ହୁଏତ ଏନ୍ତା କେତେଟା କୀଟନାଶକ ଅଛେ, ସେ କୀଟନାଶକକେ ଆମେ ମାନେ ପ୍ରୟୋଗ କରିକରି ଆମେ ଇ ଚକଡ଼ା ଯେନ୍ କୀଟ ଅଛେ, ଇ ଚକଡ଼ା କୀଟକେ କଣ୍ଟ୍ରୋଲ୍ କରିଦେସୁଁ, ହେଲେ ଆମର୍ ପ୍ରଡକ୍ସନ୍‌ଟା ଆଉ ଉତ୍ପାଦନଟା ଆମର୍ ହେଇ ନି ପାରେ। ଇ ଚକଡ଼ା କୀଟଟା କେଁ କରସନ୍, ଆମର୍ ଧାନ୍ ଚାଷ୍‌ରେ ଯେନ୍ ଷ୍ଟେମ୍ ଥିସନ୍, ଷ୍ଟେମ୍ ଜାଗାରେ କେଁ ହେସନ୍, ଏନ୍ତା ତଲ୍ ଉପର୍ ତଲ୍, ତଲ୍ ଉପର୍ ତଲ୍ ଉପର୍ ହଉଥିସନ୍। ଆଉ ଇ କୀଟଟା କେଁ କରସନ୍, ଆମର୍ ଧାନ୍ ଚାଷ୍‌ର ରସ୍‌କେ ଚୁଇ ଦେସନ୍। ଆଉ ସେଥିର୍ କାରଣରୁ ଆମର୍ ଗଛ୍‌ରେ ଯେନ୍ ଷ୍ଟୋରେଜ୍ ଥିସି, ଯେନ୍ ତାକତ୍ ଥିସି, ସେ ତାକତ୍‌କେ ତାର୍ ମାନେ ଇମାନେ ଷ୍ଟୋରେଜ୍ ଆକାରେ ଘିଚି ନେଇ ଯାଏସନ୍। ତ ସେଥିର୍ ଲାଗି ପ୍ରଡକ୍ସନ୍ ଆଉ ଉତ୍ପାଦନରେ ଆମକୁ ଘାଟା ତାର୍ ମାନେ ଦେଖବାର୍ ଲାଗି ମିଲସି। ଆଉ ଇ ଚକଡ଼ା କୀଟ୍‌କେ ଆପଣମାନେ କେନ୍ତା କରି କଣ୍ଟ୍ରୋଲ୍ କରବେ, ତ ସେଥିର୍ ଲାଗି ମୁଇଁ ଆଜ୍ ଆପଣମାନଙ୍କୁ ତିନିଟା କୀଟନାଶକ ବାବଦରେ ମୁଇଁ ଇ ଭିଡିଓଟା ଆନିକରି ଆସିଛେ। ଆଉ ସେ କୀଟନାଶକର ନାଁ ମାନେ ମୁଇଁ ଆପଣମାନଙ୍କୁ କହି ଦଉଛେ। ପହଲା ହେଲା ସିଜେଣ୍ଟାର ଚେସ୍, ଯାହାକି କି ଆପଣମାନେ ପାଇମେଟ୍ରୋଜାନ୍ 50% WG ଫର୍ମରେ ଆଏସି, ୱାଟର ଡିସ୍ପର୍ସିବଲ୍ ଗ୍ରାନୁଆଲ୍ ଫର୍ମରେ ଆଏସି, ଆଉ UPLର ଉଲାଲା, ଇଟାକେ ଇଥିନ୍ ଫ୍ଲୋନିକାମାଇଡ୍ 50% ଥିସି। ଆଉ 3 ନମ୍ବର ହେଲା ପେକ୍ସୋଲୋନ୍, ଇଥିନ୍ ଟ୍ରାଇଫ୍ଲୁମେଜୋପ୍ରାଇମ୍ 10% SC ଫର୍ମରେ ଆଏସି। ଇ ତିନି କୀଟନାଶକକେ ଆପଣମାନେ କେନ୍ତା କରି ପ୍ରୟୋଗ କରି କରି ଆପଣମାନେ ଚକଡ଼ା ଯେତ୍କି ମାତ୍ରାରେ ବି ଲାଗିଥାଉ, ତ ଆପଣମାନେ କେନ୍ତା କରି କଣ୍ଟ୍ରୋଲ୍ କରବେ, ତ ସେ ଜିନିଷଟା ମୁଇଁ ଆପଣମାନଙ୍କୁ ଇ ଭିଡିଓରେ କହେମି। ତ ଚାଲୁନ୍, ଆମେ ଇ ଭିଡିଓକେ ଷ୍ଟାର୍ଟ କରିଦେମା। ଦେଖ, ପହଲା ଦେଖ ସିଜେଣ୍ଟାର ଚେସ୍। ସିଜେଣ୍ଟାର ଚେସ୍‌ରେ ଯେନ୍ ଥିସି ପାଇମେଟ୍ରୋଜେନ୍, ଇଥିନ୍ 50% WG ଫର୍ମରେ ଆଏସି। ଆଉ ଏନ୍ତା ନାଇଁ ସେ ଯେ ଆପଣମାନେ ସିଜେଣ୍ଟାର ଚେସ୍‌କେ ନେବେ, ଆପଣମାନେ ଯେନ୍ଥିନି ବି ଦେଖବେ ପାଇମେଟ୍ରୋଜିନ୍ ଥିବା, 50% WG ଫର୍ମରେ ଥିବା, ସେଟାକେ ଆପଣମାନେ ନେଇ ପାରବେ। ହୁଏତ ବ୍ରାଣ୍ଡ ଲାଗି ସିଜେଣ୍ଟା ଜହ ବି ପଇସା ବି ନେଇ ପାରେ, ମୁଇଁ କେତେ କମ୍ପାନୀର ଜାଗାରେ ପ୍ରମୋସନ୍ ନି କରବାର୍, ଆପଣମାନେ ଯେନ୍ଟାକେ ନେଲେ ବି ଚଲବା। ଆଉ ଇଟାକେ ଯଦି ଆପଣମାନେ ଯଦି ପ୍ରୟୋଗ କରବେ ବୋଲେ ଇ ସିଜେଣ୍ଟାର ଚେସ୍‌କେ, ଇ କେଁ କରସି, ଯେନ୍ କୀଟ୍ ଯେନ୍ ଖାଏସି, ଯେନ୍ ଖାଉଥିବା, ଯେନ୍ ଆମର୍ ଷ୍ଟେମ୍‌ରେ ରହିକରି ରସ୍ ଯେନ୍ ଶୋଷଣ କରୁଥିବା, ସେ ଯେନ୍ ଖାଏବାର୍ କ୍ଷମତାକେ ତାର୍ ମାନେ ଅଟକେଇ ଦେସି। ଆଉ କାଁ କରସି, କୀଟ୍‌କେ ତାର୍ ମାନେ ଇ ଖାଏବାର୍ କ୍ଷମତା ଅଟକି ଯିବାର୍ କାରଣରୁ କୀଟ୍ ମାନେ ଭୁକେ ମରି ଯାଏସନ୍। ଆଉ ଇ ଯେନ୍ ପାଇମେଟ୍ରୋଜେନ୍ ଅଛେ, ପାଇମେଟ୍ରୋଜେନ୍ ଧାନ୍‌ର ଯେନ୍ ଷ୍ଟେମ୍‌ରେ ଯେନ୍ ରସ୍, ଯେନ୍ ଆମର୍ ଯେନ୍ କୀଟମାନେ ରସ୍ ଶୁଷୁସନ୍, ସେ ରସ୍ ଶୁଷବାର୍ କାରଣରୁ ଆମର୍ ଗଛର ଷ୍ଟୋରେଜ୍‌କେ ନେଇ ଯାଏସନ୍। ଷ୍ଟୋରେଜ୍ ନେବାର୍ କାରଣରୁ ଆମର୍ ଫ୍ୟୁଚର୍‌ରେ ଆମର୍ ପ୍ରଡକ୍ସନ୍‌ଟା ଠିକ୍ ହିସାବେ ଆସି ନି ପାରେ। ଆଉ ଇ ଯେନ୍ ସିଜେଣ୍ଟାର ଚେସ୍ ଅଛେ, ଇ ଚେସ୍‌ଟା କାଁ କରସି, ଆମର୍ ଖାଲି ଚକଡ଼ା କୀଟ ଖାଲି ଇ ଖାଲି ମାରସି ନ, ଆଉ ଯେନ୍ ବାକି ଯେନ୍ ଆମର୍ ମହୁ ମାଛି ଥିବା କି ବଡ଼୍ ଯେନ୍ ବଡ଼୍ ମକରାଟେ ଥିସି, ଆମର୍ ଫାଇଦାମନ୍ଦ ବାଲା ମକରା, ଯେନ୍ ଇଟା ବାହାନ୍ୟା କୀଟମାନଙ୍କୁ କହେସନ୍ କି ଲେଡି ବର୍ଡ ବିଟଲ୍ ହେଲା, ଇ କୀଟମାନଙ୍କୁ ଇ କେନ୍ସି ପ୍ରକାର ଇଟାକେ ଆମେ ପ୍ରୟୋଗ କଲା ବେଲେ କେନ୍ସି ପ୍ରକାର ହାନି ତାର୍ ମାନେ ଦେଖବାର୍ ଲାଗି ନି ମିଲେ। ତାର୍ପରେ 2 ନମ୍ବରରେ ହେଲା UPLର ଉଲାଲା। ଉଲାଲାରେ ଯେନ୍ ଟେକ୍ନିକାଲ୍ ଥିସି, ଇଥିନ୍ ଫ୍ଲୋନିକାମାଇଡ୍, ଇଥିନ୍ 50% ଇଟା WG ଫର୍ମରେ ଆଏସି। ଆଉ ଇଟା ହଉଛେ ଗୁଟେ ସିଷ୍ଟମିକ୍ କୀଟନାଶକ ଆଏ। ଆଉ ଇଟା ଗଛର ସିଷ୍ଟମ୍ ଠାନ୍‌କେ ଯାଇକରି ଇଟା କାମ୍ କରସି। ଆଉ ଇଟାକେ ଯେତେବେଲେ ଆମେ ସ୍ପ୍ରେ କରଛୁଁ, ଇ ଯେନ୍ UPLର ଉଲାଲାକେ, ଇଟାକେ ସ୍ପ୍ରେ କରି ସାରଲା ପରେ 30 ମିନିଟ୍ ପରେ କୀଟ କାଁ କରସନ୍, ଖାଇବାରଟା ବନ୍ଦ କରିଦେସନ୍। ଆଉ ଇ କୀଟନାଶକରେ ଟ୍ରାନ୍ସଲେମିନାର ଆକ୍ସନ୍ ବି ଥିସି। ଯେନ୍ ଜାଗାରେ ଆମେ ଯଦି ଗୁଟେ ଇ କୀଟନାଶକକେ ଆମେ ପ୍ରୟୋଗ କରୁଛୁ, UPLର ଉଲାଲା, ଯେନ୍ ଜାଗା ଠାନ୍‌କେ ସେ କୀଟନାଶକର ସ୍ପ୍ରେ ବି ନି ବି ଯାଇ ପାରଲା, ସେ ଜାଗାରେ ଟ୍ରାନ୍ସଲେମିନାର ଆକ୍ସନ୍ ଦ୍ୱାରା କାଁ କରୁଛି, ସେ ଜାଗାରେ ଯେନ୍ ଭିତରେ ଯେନ୍ ଲୁକିଥିବାର କୀଟକେ, ସେ କୀଟମାନଙ୍କୁ ବି ଇଟା ଆରାମସେ ତାର୍ ମାନେ ମାରିଦେସି। ଆଉ ଇଟା ସିଜେଣ୍ଟା ଚେସ୍‌ନୁ ମତେ ଇଟା ତାର୍ ମାନେ ଫ୍ଲୋନିକାମାଇଡ୍ UPLର ଉଲାଲା ମତେ ଭଲ୍ କାମ୍ କରସି ବଲି ଲାଗଲା। ଆଉ ଇଟା ବି ହେନ୍ତା ମହୁମାଛି ହେଲା କି ବଡ଼୍ ମକଡ଼ା ହେଲା କି ଲେଡି ବର୍ଡ ବିଟଲ୍, ଇ ଆମର୍ ଯେନ୍ ହେଲ୍ପଫୁଲ୍ ବାଲା କୀଟ, ଯେନ୍ ମିତ୍ର କୀଟ ବୋଲଛୁ, ଇ କୀଟମାନଙ୍କୁ କିଛି ହାନି ତାର୍ ମାନେ ନି ପହୁଞ୍ଚନ୍। 3 ନମ୍ବର ହେଲା ପେକ୍ସୋଲୋନ୍। ପେକ୍ସୋଲୋନ୍‌ର ଟେକ୍ନିକାଲଟା କାଣା? ଟ୍ରାଇଫ୍ଲୁମେଜୋପ୍ରାଇମ୍, ଇଟା 10% SC ଫର୍ମରେ ଆଏସି, ସସ୍ପେନ୍ସନ୍ କନସେନ୍ଟ୍ରେଟ୍ ଫର୍ମରେ ଆଏସି। ଇଟା ବାକି କୀଟନାଶକନୁ, ଯେତ୍କି ବି କୀଟନାଶକ ଅଛନ୍, ଯେନ୍ଟା ଚକଡ଼ା ଲାଗି କାମ୍ କରସନ୍, ସବୁ କୀଟନାଶକନୁ ଇ କୀଟନାଶକଟା ଅଲଗା। ଇଟା ଅଲଗା ହିସାବେ କୀଟ୍‌କେ କଣ୍ଟ୍ରୋଲ୍ କରସି। ଇଟାକେ ଯଦି ଆମେ ଯଦି ସ୍ପ୍ରେ କରଛୁଁ, ସ୍ପ୍ରେ କଲା ପରେ ଇଟା ଇ ଯେନ୍ ପେକ୍ସୋଲୋନ୍‌ଟା କାଁ କରସି, ଇ ଯେନ୍ କୀଟ୍‌ର ନର୍ଭସ୍ ସିଷ୍ଟମ୍ ଠାନ୍‌କେ ଯାଏସି, ଅସର୍ କରସି, ଆଉ କୀଟ୍‌ର ଯେନ୍ ଖାଇବାର୍ ଇଚ୍ଛା ଥିସି, ସେ ଖାଇବାର୍ ଇଚ୍ଛାକେ କମ୍ କରିଦେବାର୍ କାରଣରୁ କୀଟ୍‌ଟା କାଁ ହେସି, ଭୁକେ ମରିଯାଏସି। ଆଉ ଇ କୀଟନାଶକକେ ଯଦି ଆମେ ଯଦି ଆମର୍ ଧାନ୍ ଚାଷ୍‌ରେ ଯଦି ସ୍ପ୍ରେ କଲା ବେଲେ ଇଟା ପୁରା ଲଙ୍ଗ୍ ଟାଇମ୍ ତକ୍ କଣ୍ଟ୍ରୋଲ୍ କରସି, ଇଟା 21 ଦିନ୍ ତକ୍ କଣ୍ଟ୍ରୋଲ୍ କରସି। ଆଉ ଇ ଯେନ୍ ନି ଅଛେ ଇଟା ପେକ୍ସୋଲୋନ୍‌ଟା, ପେକ୍ସୋଲୋନ୍ ଆମର୍ ଧାନ୍ ଚାଷ୍‌ରେ ଯେତ୍କି ବି ଯେତ୍କି ବି ତାର୍ ମାନେ ଯେତ୍କି ବି ମାତ୍ରାରେ ତାର୍ ମାନେ ଇ BPH, ଯାହାକେ ଆମେ ବ୍ରାଉନ୍ ପାନ୍ ହପର୍ସ ବୋଲଛୁଁ, ଚକଡ଼ା ଯେତ୍କି ମାତ୍ରାରେ ଲାଗିଥିଲେ ବି ସବୁ କୀଟ୍କେ ଇଟା ଆରାମସେ କଣ୍ଟ୍ରୋଲ କରିଦେସି। ବାକି କୀଟନାଶକ ପ୍ରୟୋଗ କଲା ପରେ ଇଟା କାଁ ହେସି, ବାର ବାର ଯେତେବେଲେ ପ୍ରୟୋଗ କଲେ କୀଟ୍ର ଉପରେ ଗୁଟେ ରେଜିଷ୍ଟାନ୍ସଟେ ବନିଯାଏସି। ଆଉ ବାକି କୀଟନାଶକ ଯେତ୍କି ପ୍ରୟୋଗ କଲେ ବି ଚକଡ଼ା କୀଟକେ ତାର୍ ମାନେ କଣ୍ଟ୍ରୋଲ କରି ନି ହୁଏ। ଆଉ ଇଥିନ୍ କାଁ ହେସି, ଯେନ୍ ଇ ପେକ୍ସୋଲୋନ୍ଟା ଯେନ୍ କୀଟ୍ ଯେନ୍ ରେଜିଷ୍ଟାନ୍ସ ବନେଇ ସାରିଥିବାର କୀଟ୍କେ ବି ଇଟା ଆରାମସେ ଇଜିଲି ତାର୍ ମାନେ ଖତମ୍ କରିଦେସି। ରେଜିଷ୍ଟାନ୍ସ ବାଲା କୀଟ୍କେ ବି ତୁମେ ଦୁସରା କୀଟନାଶକ ପ୍ରୟୋଗ କରୁଛ ବାର ବାର, ବାର ବାର, ତ ସେ କୀଟନାଶକ ପ୍ରୟୋଗ କଲା ସତ୍ତ୍ୱେ ଆପଣମାନେ ଅଲଗା କେନ୍ କୀଟନାଶକ ଯଦି ଚକଡ଼ା ଲାଗି ଯଦି ପ୍ରୟୋଗ କରୁଛନ୍, ତ ସେ ଜାଗାରେ ବି କଣ୍ଟ୍ରୋଲ ନି ହୁଏ। ତ ଇ ଜାଗାରେ ବି ଆପଣମାନେ ଯଦି ପେକ୍ସୋଲୋନ୍କେ ନେବେ ଆଉ ଯେତ୍କି ମାତ୍ରାରେ ବି ଲାଗିଥିଲେ ବି ଇଜିଲି କଣ୍ଟ୍ରୋଲ କରିଦେସି। ଇ ଯେନ୍ ତିନିଟା କୀଟନାଶକ ବାବଦରେ ଆମର୍ ଇ ଭିଡ଼ିଓଟା ଥିଲା, ଆଉ ଇ ଭିଡ଼ିଓରେ ଯେନ୍ ମୁଇଁ କୀଟନାଶକ ଯେନ୍ କହିଛେଁ, ସେ ଯେନ୍ଟାର ଚାଷ୍ ଯଦି ଆପଣମାନେ ନଉଛନ୍ ବୋଇଲେ ଏଥିରେ ଆପଣମାନେ କାଁ କରବେ, ହାଲକା ଫୁଲକା ଗୁଟେ ଚକଡ଼ା କଣ୍ଟ୍ରୋଲ କରୁଥିବାର ବାଲା ଆପଣମାନେ କୀଟନାଶକକେ ମିଶେଇ କରି ନେଇପାରେ। ମୁଇଁ ଦେଖ ଆପଣମାନଙ୍କୁ କହିଦଉଛେ ଭଲ୍ ରିଜଲ୍ଟ ପାଇବାର୍ ଲାଗି। ଆଉ ଇଟାକେ ଯେତେବେଲେ ଯଦି ଚାଷ୍କେ ପ୍ରୟୋଗ କରୁଛ ବୋଇଲେ ଆପଣମାନେ ସବୁଥିରୁ ମନିଟରିଂ ମେନ୍ ଜିନିଷ୍ ହେ। ଆପଣମାନେ ଭିତରକେ ଯାଇକରି ଚେକ୍ କରବେ, ଯେନ୍ ଜାଗାରେ ଖତ୍ ଜାଗା, ଯେନ୍ ଜାଗାରେ ଜହ ବଢ଼ି ଯାଉଛେ, ତ ସେ ଜାଗାରେ ଯାଇକରି ଚେକ୍ କରବେ, ଚକଡ଼ାର କୀଟମାନେ ପଟେ ପଟେ ଷ୍ଟେମ୍ରେ ଏନ୍ତା ବୁଲୁଛନ୍ ବୋଇଲେ ପଟେ ପଟେ ଷ୍ଟାର୍ଟିଂ ଷ୍ଟାର୍ଟିଂ, ତ ଇ ଟାଇମ୍ରେ ଆପଣମାନେ ପାଇମେଟ୍ରୋଜାନ୍କେ ନେବେ। ପାଇମେଟ୍ରୋଜାନ୍ ସାଙ୍ଗେ ଆପଣମାନେ ଅଲଗା ଗୁଟେ ତାର୍ ମାନେ କୀଟନାଶକ ନେବେ, ଯେନ୍ଟାକି ଥାଇମୋଥକ୍ସନ୍ ହେଲା, ଇମିଡାକ୍ଲୋପ୍ରିଡ୍ ହେଲା, ଇତାକେ ଆପଣମାନେ ନେଇକରି ପ୍ରୟୋଗ କରବେ ବୋଇଲେ ଇ କୀଟନାଶକ ବି ଇ ଟାଇମ୍କେ କିନି ସିଜନ୍ଟାର ଚାଷ୍ ବି ଟପ୍ରୁ ଟପ୍ ହିସାବେ କାମ୍ କରସି। ଆଉ ତାରପରେ ମୁଇଁ ଆପଣମାନଙ୍କୁ କହିଦଉଛେଁ, ଏଇଟା ଫ୍ଲୁନିକାମାଟ୍, ଯାହାକେ କି ଆମେ ୟୁପିଆର ଉଲାଲା ବୋଲଛୁ, ଇତାକେ ବି ଆପଣମାନେ ଯଦି ନଉଛନ୍ ବୋଇଲେ ତ ଇ କୀଟନାଶକକେ ତ ଆପଣମାନେ ଇତାର ସାଙ୍ଗେ ବି କେନ୍ସି ଏନ୍ତା ଥାଇମୋଥକ୍ସନ୍ କି ଇମିଡାକ୍ଲୋପ୍ରିଡ୍ କି ଏସିଫେଟ୍, ଇତାକେ ଆପଣମାନେ ମିଶେଇ କରି ଯଦି ପ୍ରୟୋଗ କରବେ ବୋଇଲେ ନିହାତି ଭାବରେ ଇତାକେ ବି ଆପଣମାନେ ଦେଖବେ ଯେ ଷ୍ଟାର୍ଟିଂ ଷ୍ଟାର୍ଟିଂ ଟାଇମ୍ ଯଦି ଅଛେ ବୋଇଲେ ଇତାକେ ୟୁପିଆର ଉଲାଲାକେ ଆପଣମାନେ ନେଇପାରବେ। ଇ ଟାଇମ୍ରେ ଆପଣମାନଙ୍କୁ ନିହାତି ଭାବରେ ଭଲ୍ ହିସାବେ କଣ୍ଟ୍ରୋଲ ତାର୍ ମାନେ ଦେଖବାର୍ ଲାଗି ମିଲବା ଚକଡ଼ାରେ ଯଦି ପ୍ରୟୋଗ କଲେ ବୋଇଲେ। ଆଉ ତାରପରେ ହେଲା ପେକ୍ସୋଲୋନ୍ ବାବଦରେ ଜାନିନୁ। ପେକ୍ସୋଲୋନ୍ ଦେଖ, ଯେତ୍କି ମାତ୍ରାରେ ବି ଲାଗିଥିଲେ ଇଜିଲି ଆରାମସେ ପୁରା କଣ୍ଟ୍ରୋଲ କରିଦେବା। ଆଉ ଇ ଯେନ୍ କୀଟନାଶକଟା ଆପଣମାନେ ପ୍ରୟୋଗ କରୁଛନ୍, ନିହାତି ଭାବରେ ଆପଣମାନେ ଇତାର ଡୋଜ୍ ସବୁ ଜିନିଷ୍କେ ଆପଣମାନେ ଜାନ୍ନୁ ଘିନୁଛନ୍। ମୁଇଁ ଇହାଦେ ଆପଣମାନଙ୍କୁ ଗୁଟେ ଡୋଜ୍ଟେ କହିଦେମି, ହୁଏତ ଆପଣମାନଙ୍କର ସେଟାରେ ଡୋଜ୍ଟା ତାର୍ ମାନେ ଅଲଗା ବି ଥାଇପାରେ, ଅଲଗା ହିସାବେ ବି କଣ୍ଟ୍ରୋଲ କରୁଥାଇପାରେ। ଅଲଗା ଅଲଗା ଡୋଜ୍ରେ ସବୁ ଜାଗାରେ ଅଲଗା ଅଲଗା ହିସାବେ ଲୋକ୍ କୀଟନାଶକ ପ୍ରୟୋଗ କରସନ୍। ଆଉ ତ ଆଜିର ଆମର ଇ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ ବାଏ, ଫେର୍ ଗୁଟେ ଆମେ ଏନ୍ତା ଭିଡ଼ିଓରେ ମିଲମା। ଆଉ ଯଦି ଆପଣମାନେ ଯଦି ଆକ୍ଚୁଆଲି ଚକଡ଼ା କୀଟ କେନ୍ତା ହିସାବେ ଆସି ଆଉ ରିଏଲିଟିରେ ଆପଣମାନେ ଚକଡ଼ା କୀଟ ବାବଦରେ ଜାନବାର୍ ଲାଗି ଚାହୁଁଛନ୍ ଆଉ ଚକଡ଼ା କୀଟ କେନ୍ତା କରି ଆପଣମାନେ କଣ୍ଟ୍ରୋଲ କରବାର୍ ଲାଗି ଚାହୁଁଛନ୍, ତ ଇ ଭିଡ଼ିଓକେ ଆପଣମାନେ କ୍ଲିକ୍ କରବେ। ବାଏ ବାଏ।